ଲୋ। ନନୀ ଲୋ, ତ ଆମର୍ ଘରକେ ନିଶାରାତି ଆସିଛନ୍। ହଁ। ଆର୍ ତୁମର ଭଞ୍ଜା ଆଇଛନ୍ ବୋଲୁଛନ୍। ହଁ। ଏତେ ନିଶାରାତି ଆମର୍ ଭଞ୍ଜା କାହିଁ ଆସବେ? ସେ ତ ତାକର ମାର୍ କୁଲେ ଶୁଇଥିବେ। ମା କେନର୍ ଚୋର୍ କି ଚୁହାଡ଼ ଆସିଛନ୍ ଆର୍ ତୁମର ଭଞ୍ଜା ଆଇଛୁଁ ବୋଲୁଛନ୍। ହଏ ଲୋ। ମା ଯଦି କୃଷ୍ଣ ବୋଲୁଛନ୍, ତାକର ଯଦୁବଂଶ କଥା ଟିକେ ପଚରି ଦେଖମା। ହଏ। ନନୀ, ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ କାହାର ଶାକ ଫଳରେ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ କାହାର ଶାପ ଫଳରେ ସାରା ଯଦୁବଂଶ ହୋଇଲେ ବିନାଶ। ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ, ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନା ଲୋ ନନୀ। ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ। ହଏ ଲୋ। ଆର୍ ତାକର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ ଟିକେ କହିଦେବେ। ହଁ, ହଁ। ନନୀ, ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକାଡୋଳା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମତେ ଦେବ କହି ଗୋ, ଶାସ୍ତ୍ର ମତେ ଦେବ କହି। ନା ଲୋ ନନୀ। ତାକର କେନ୍ ପୁତ୍ର ଗର୍ଭୁ ଲୌହଟା ଜନ୍ମିଥିଲା? ଲୌହ ବୋଇଲେ? ମା, ଲୌହ ବୋଇଲେ ଲୁହା। ହଏ ଲୋ। ତାକର କେନ୍ ପୁତ୍ର ଗର୍ଭୁ ଲୁହାଟା ଜନ୍ମିଥିଲା? ହଁ। ସେ ଛୁଆ କେନ ଥିଲା ଯେ ଟିକେ କହିଦେବେ। ହଁ। ସେ ଛୁଆ ନାଁ କାଣା ଯେ କହିଦେବେ। ହଁ। ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ। ଟିକେ ପଚରି ଆସ ତ। ବାବୁ ଗୋ। କାଁ ହେଲା? ଆଗୋ, ତୁମେ ପୁରା କୃଷ୍ଣଚନ୍ଦ୍ର ଗୋ। ତୁମର କେତେଟା ଛୁଆ ପିଲା ଯେ କହେବ? କାହାର ଶାପରୁ ତୁମର ଯଦୁବଂଶ ବିନାଶ ହେଇଥିଲା ଯେ କହେବ? କେନ୍ ତୁମର ପୁଅ ଗର୍ଭୁ ଲୁହଟା ଜନ୍ମିଥିଲା ଯେ କହେବ? ଆର୍ ସେ କେନ ଥିଲା ଯେ କହେବ? ତାର ନାଁ କେନା ଯେ କହେବ? ଆର୍ ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ସଖା, ତମର କେତେଟା ପିଲା ଛୁଆ? ଆର୍ ତମର କେନ୍ ପୁଅରୁ ଗର୍ଭ ଲୁହା ଜନ୍ମିଥିଲା? ଆର୍ କାର ଶାପରୁ ତମର ଯଦୁବଂଶ ବିନାଶ ହେଇଥିଲେ ବୋଲୁଛନ୍? ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା ଯେ, ଲକ୍ଷେ ଷାଠେଟାକୁ ମୋର ପଣ୍ଡୁରୀକ ତୀର୍ଥେ ଖେଳ ଖେଳୁଥିଲେ। ଆଗୋ ପଣ୍ଡୁରୀକ ତୀର୍ଥେ ଖେଳ ଖେଳୁଥିଲେ, ମନରେ ହୋଇ ଉସତ ନାରୀଶ, ଶ୍ୟାମେ କରି ନାରୀ ବେଶ। ଶ୍ୟାମେ କରି ନାରୀ ବେଶ ନାରୀଶ, ଶ୍ୟାମେ କରି ନାରୀ ବେଶ। ସଖା, ମୋର ଲକ୍ଷେ ଷାଠେଟା ଖାଲି ପିଲା, ଖାଲି ଲକ୍ଷେ ଷାଠେଟା କୁମର। ସେ ଲକ୍ଷେ ଷାଠେଟା କୁମର ମୋର ପଣ୍ଡୁରୀ ଭିତରେ ଖେଲ ଖେଲୁଥିଲେ ରେ ବାବୁ। ଯେତେବେଲେ ପଣ୍ଡୁରୀ ଭିତରେ ଖେଲ ଖେଲୁଥିଲେ, ସେ ମୋର ଶ୍ୟାମ ପୁଅକେ ଟୁକେଲ ବେଶ ଧରେଇ ଦେଇକରି ତାକେ ସେ ପଣ୍ଡୁରୀ ଭିତରେ ତା ଖେଲଉଥିଲେ। ଆଗୋ ଏକାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ। ଏକାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ ଯେ, ଋଷି ଅଭିଶାପ ଦେଲେ, ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ। ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଯଦୁବଂଶ ହେବ ନାଶ, ଯଦୁବଂଶ ହେବ ନାଶ ନାରୀଶ, ଇଟା ଅଟେ ବ୍ରହ୍ମ ଶାପ୍ୟ। ଇଟା ଅଟେ ବ୍ରହ୍ମ ଶାପ୍ୟ ନାରୀଶ, ଇଟା ଅଟେ ବ୍ରହ୍ମ ଶାପ୍ୟ। ପିଲାମାନେ ପଣ୍ଡୁରୀ ଭିତରେ ଖେଲ ଖେଲୁଥିଲେ ରେ ବୋ। ସେଇ ମୋର୍ ଶ୍ୟାମ ପୁଅକେ ନାରୀ ବେଶ ଧରେ କରି, ଇ ଟାଇମରେ କାଣା ହେଇଛେ ସଖା? ଦୁର୍ବାସା ଋଷି ସେ ଜାଗାକେ ପହଞ୍ଚି ଯାଇଛନ୍। ଦେଖିଦେଲେ ଦୁର୍ବାସା ଋଷି, ଆର୍ ସେ ମୋର୍ ଶ୍ୟାମ ପୁଅକେ ଇଟା ଟୁକେଲ ଗୁଟେ କାଁ ବୋଲି କହିଲେ। ଯେତେବେଲେ ଟୁକେଲ ଗୁଟେ କାଁ ବଏଲେ, ସେନେ ମୋର୍ ପୁଅମାନେ ସେ ଦୁର୍ବାସା ଋଷିକେ ମଜା କରି ବସଲେ, ଠଟା କରି ବସଲେ। ଯେତେବେଲେ ଦୁର୍ବାସା ଋଷିକେ ଠଟା କରି ବସଲେ, ସେନେ ଦୁର୍ବାସା ଋଷି ରିସ୍ମି ହେଇଗଲେ, ରିସା ହେଇଗଲେ, ଆର ଅଭିଶାପ ଦେଲେ ଯେ ଇ ଶାମ୍ବ ପୁଅ ଗର୍ଭ ଜନ୍ମ ହେବା ଲୁହା, ଆରୁ ତମର ଯଦୁବଂଶ ବିନାଶ ହେବା ବୋଲି କହିଥିଲେ। ଦୁର୍ବାସା ଋଷି ଅଭିଶାପ ଦେଇଥିଲେ। କେନ୍ ପୁରାଣ ଅଛେ, କେତେ ପୃଷ୍ଠାରେ ଅଛେ କହିଦେମା। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ ଯେ, ସପ୍ତମ ଖଣ୍ଡରେ ପୁଣ 55 ପୃଷ୍ଠା ଫାଡ଼ି ନ ଦେଖିବ। ଆଗ 55 ପୃଷ୍ଠା ଫାଡ଼ି ନ ଦେଖିବ। ଓ ଏଠୁ କଲା ରଚନା ରାଧା ମାଇ, ଓ ଏଠୁ କଲା ରଚନା, ଓ ଏଠୁ କଲା ରଚନା ରାଧା ମାଇ, ଓ ଏଠୁ କଲା ରଚନା। ଯଦି ଅବିଶ୍ୱାସ ଲାଗୁଛେ, ହରିବଂଶ ସପ୍ତମ ଖଣ୍ଡ 55 ପୃଷ୍ଠାକେ ଦେଖବ, ଇଟା ଅଛେ। ହେଲା କେନେ ପଚରା? ନାଲ ବହୁ। ଓ। ମା, ଇହାଦେ ହେଲା। ନାଲ ନନି। ଓ। ମା ହେଲା ବୋଲଛନ୍। ହଁ। କିଛି ନାଇଁ ହେବାର୍ ତାଲି। ନାଇଁ ହେବାର୍ ତାଲି। ଗୁଟେ ଗୁଟେ କରି ସବୁ କିଛି ପଚରା ହେବା। କହିଲ। ତାପରେ ଯାଇ କବାଟଟା ଖୋଲା ହେବା। ହଁ, ହଁ। ନାଲ ନନି। ଓ। ବାବୁ ବଏଲେ ମୋର୍ ଶାମ୍ବ ପୁଅ ଗର୍ଭରୁ ସେ ଲୁହାଟା ଜନ୍ମିଥିଲା ବୋଲୁଛନ୍। କହିଲ। ହେ ଲୁହାର କଥା ଫେର୍ ପଚରାମି। ହଁ। ନନି। ଓ। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆର୍ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆର୍ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ, ଆଗ କେଉଁ ଶିଲା ପରେ ତାହାକୁ ଘଷିଲେ, କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବିଅ ଏଠୁ ଲେଖ। ନାଲ ନାନୀ, ତାକର ଶାମ୍ବ ପୁଅ ଗର୍ଭରୁ ସେ ଲୁହାଟା ଯେନ୍ ଜନ୍ମିଥିଲା, ହଁ। ସେ ଲୁହାକେ କେନ୍ ଶିଲା ନେଇକରି ଘଷିଥିଲେ? ହଏ। ସେ ଶିଲଟା କେନ୍ ପର୍ବତରେ ଥିଲା ଯେ, ହଁ। କହିଦେବେ। ହଁ। ଆର୍ ସେ ଶିଲ କେତେ ଚଉଡ଼ା ଥିଲା ଯେ କହିଦେବେ। ହଏଲ। ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଁ। ଟିକେ ପଚରି ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ପୁଅ ଶ୍ୟାମ ଗର୍ଭୁ ଯେ ଲୁହାଟା ଜନ୍ମିଲା, ହେଟାକେ ତ ଘଷଲେ ନାଇଁ କରି ଗୋ। କେନ୍ ପର୍ବତେ ସେ ଶିଲଟା ଥିଲା, ଯେନ୍ ଶିଲଟି ଘଷିଥିଲେ ଆର୍ କେତେ ଚଉଡ଼ା ଥିଲା, ଓଇଟା କେନ୍ ପୁରାଣ ଥି ଅଛେ ଯେ କହ ତ। ହେ ପୁରାଣ ନାଇଁ ଚଲେ, ଯେନ୍ଟା ଚଲବା ସେଟା କହ। ତମର ଶ୍ୟାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ନେଇକରି ଶିଲେ ଘଷିଥିଲେ। ସେ ଶିଲଟା କେନ୍ ପର୍ବତେ ଥିଲା, ଆର୍ ଶିଲଟା କେତେ ଚଉଡ଼ାରେ ଥିଲା ବୋଲଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ସଜନୀ ରେ, ଏ ବୃକ୍ଷଲତା ମାନେ ଛନ୍ତି ପୂରି ଗୋ, ଏ ବୃକ୍ଷଲତା ମାନେ ଛନ୍ତି ପୂରି। ଆଗୋ ତହିଁର ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ତହିଁର ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ଆର୍ ପଶ୍ଚିମ କୂଳରେ ଜାଣ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଲୁହକେ ଘଷିଲେ ପୁଣ ପ୍ରାଣ ଧନ, ହରିବଂଶରେ ପ୍ରମାଣ। ହରିବଂଶରେ ପ୍ରମାଣ ପ୍ରାଣ ଧନ, ଓ ଏଠୁ କଲା ରଚନ। ସଖା, ସେ ଉତ୍ତର କୂଳେ ଯେନ୍ ନୀଳଗିରି ପର୍ବତ ଅଛେ ରେ ବାବୁ, ସେଇ ନୀଳଗିରି ପର୍ବତ ସେ ଶିଲଟା ଥିଲା। 4 କୋଶ ଚଉଡ଼ାରେ ସେ ଶିଲଟା ଥିଲା। ସେ ଶିଲେ ନେଇକରି ମୋର୍ ଶାମ୍ବ ପୁଅ ଗର୍ଭରୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ନେଇକରି ଘଷିଥିଲେ। ଏଟା ହରିବଂଶରେ ପ୍ରମାଣ ଅଛେ। ହେଲା କେ ପଚରା। ନାଲ ବହୁ। ଓ। ଇହାଦେ ହେଲା। ନାଲ ନନୀ। ଓ। ମା, କିଛି ତ ନାଇଁ ହେବାର୍ ତାଲି। ନାଇଁ ହେବାର୍। ହେଲା ବୋଲୁଛନ୍। ହଁ। ନନୀ ଲୋ। ଓ। ବାବୁ ବୋଲଛନ୍, 4 କୋଶ ଚଉଡ଼ା ଥିଲା ସେ ଶିଲ୍ ବୋଇଲେ। ବୋଇଲ। ସେ ଶିଲେ ନେଇକରି ସେ ଲୁହାକେ ଘଷା ହେଇଥିଲା ବୋଲୁଛନ୍। ହଁ। ହେ ଲୁହା କଥା ଫିର୍ ପଚରାମି। ହଏ। ନନୀ ଲୋ। ଓ। ହେ ରାଧିକା ବୋଲନ୍ତି ହେ ପୀତବାସ, ଆରେ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ହେ ରାଧିକା ବୋଲନ୍ତି ହେ ପୀତବାସ, ଆରେ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ସେ ଲୌହକେ ପୁଣି ଜଲେ ପକାଇଲେ, ଆଗ ସେ ଲୌହକେ ପୁଣି ଜଲେ ପକାଇଲେ। ମୀନ ଭୋକି ଥିଲା ପୁଣ ନାରାୟଣ, ମୀନ ଭୋକି ଥିଲା ପୁଣ, ମୀନ ଭୋକି ଥିଲା ପୁଣ ନାରାୟଣ, ମୀନ ଭୋକି ଥିଲା ପୁଣ। ନାଲ ନନୀ, ସେ ଲୁହାକେ ସେ ଶିଲେ ଘଷଲେ ଘଷଲେ। ହଁ। ଯେ ଅଙ୍ଗଲେ ବଲି ଗଲା। ବୋଲେ ଅଗଲି ଗଲା। ମା, ଅଙ୍ଗଲେ ଅଗଲି ଗଲା। ବୋଇଲ। ଯେ ସେ ଲୁହାକେ କାଣା କଲେ? କାଣା କଲେ? ମା, ନେଲେ ଆର୍ ପାଏନ୍‌କେ ଫିକି ଦେଲେ। ବୋଇଲ। ଯେ ସେ ଲୁହାକେ ମାଛଟା ଗିଲି ଦେଲା। ବୋଲେ ଖାଇ ଦେଇଥିଲା। ମା, ଖାଇଦେଲା। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ସେ ଲୌହକୁ ପୁଣି କେ ପାଇଲା, ଆର୍ କେଶର ଗୁଟି ତିଆର କଲା ଯେ, ତାହା କହିଦେବ ମତେ। ସେ ଲୌହକୁ ପୁଣି କେ ପାଇଲା, ଆର୍ କେଶର ଗୁଟି ତିଆର କଲା ଯେ, ତାହା କହିଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଁଠୁଲେ ଖଇ ଗୀତେ ଗୋ, ଅଏଁଠୁଲେ ଖଇ ଗୀତେ। ନାଲ ନନୀ, ସେ ଲୁହାଟାକେ ଯେନ୍ ମାଛଟା ଗିଲି ଦେଇଥିଲା। ହଁ। ନନୀ, ସେ ମାଛଟାକ ସେ ପାଏନ୍ ଭିତରେ ମରିଗଲା। ହଁ। କି ସେ ମାଛ୍ ଭିତରୁ ଲୁହାଟା କିଏ ବାହାର କଲା ଯେ କହିଦେବେ। ହଁ। ଆର୍ ସରଟା କିଏ ତିଆର କଲା ଯେ କହିଦେବେ। ବୋଇଲ। ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ। ଟିକେ ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ଆଗୋ, ତୁମର ଯେ ଶ୍ୟାମ ପୁଅ ଗର୍ଭୁ ଲୁହାଟା ଜନ୍ମିଥିଲା, ହେଟାକେ ତ ଘସଲେ ଘସଲେ ଆର୍ ଅଙ୍ଗୁଲେ ଅଗଲି ଯାଇଥିଲା ଗୋ। ଯେ ହେଟାକେ ନେଇକରି ସମୁଦ୍ର ତି ଫିକି ଦେଲେ, ଯେ ମାଛ୍ ଖେଇ ଦେଇଥିଲା, ହେ ମାଛ୍ ମରିଗଲା କି ଜିଇଛେ କି କିଏ ପେଲା ଯେ କହ, ଆର୍ କେନ୍ ପୁରାଣ ଥି ଅଛେ ଯେ ବି କହ। ବାବୁ, ଶାମ୍ବ ପୁଅ ଗର୍ଭ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘସଲେ। ଯେତେବେଲେ ଶିଲେ ଘସଲେ, ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା। ସେ ଲୁହାକେ ସମୁଦ୍ରରେ ଫିକି ଦେଇଥିଲେ। ଯେତେବେଲେ ସମୁଦ୍ରରେ ଫିକି ଦେଲେ, ସେ ଲୁହାକେ ମାଛ୍ ଖାଇଦେଲା ବୋଲଛନ୍। ମାଛ୍ ଯେତେବେଲେ ଖାଇଦେଲା, ସେ ମାଛଟା ମରିଗଲା କି ସେ ମାଛ୍‌କେ କିଏ ପାଇଥିଲା ବୋଲଛନ୍। ହେଁ? ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି ଯେ ଜାରା ଶବରକୁ ଦେଲା, ସନ୍ତୋଷ ହୋଇଣ ସେ ଜାରା ଶବର। ଆଗୋ ସନ୍ତୋଷ ହୋଇଣ ସେ ଜାରା ଶବର, ମାଛକୁ ଯାଇ କାଟିଲା ରେ ଛଇଲା, ଲୁହା ଗୋଟିଏ ପାଇଲା। ଲୁହା ଗୋଟିଏ ପାଇଲା ରେ ଛଇଲା, ଲୁହା ଗୋଟିଏ ପାଇଲା। ସଖା, ଦିନେ କୈବର୍ତ୍ତ ଧୀବର କାଣା କଲା ରେ ବାବୁ? ସକାଲୁ ଜାଲ ଧରିକରି ସମୁଦ୍ରକେ ମାଛ ମାରିଗଲା। ଯେତେବେଲେ ସମୁଦ୍ରକେ ମାଛ ମାରିଗଲା ଜାଲ ଧରିକରି କୈବର୍ତ୍ତ ଧୀବର, ଯେତେବେଲେ ସମୁଦ୍ରରେ ଜାଲଟା ପକେଇଦେଲା, ସେଇ ଜାଲେ ସେ ମାଛଟା ଲାଗିଗଲା। ଯେତେବେଲେ କୈବର୍ତ୍ତ ଧୀବର ତାର ଜାଲେ ଲାଗିଗଲା ସେ ମାଛଟା, ସେ ମାଛକେ କୈବର୍ତ୍ତ ଧରିକିରି ଆସଲା ଘରକେ, ଆର୍ ସେ ମାଛକେ ଜାରା ଶବରକେ ଦେଇଥିଲା। ଆଗୋ ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା, କଇଁ ସେ ଶବର ତୁରିତେ ଗଲା। କୁମାରଙ୍କ ହାତେ ସେ ଲୁହା ଦେଲା ଯେ, କୁମାର ଗଡ଼ିଲା ଶର। ତିନି କାନି କରି ଶରକେ ତିଆରି, ଆଗୋ ତିନି କାନି କରି ଶରକେ ତିଆରି, ଦେଲା ଶବର ହସ୍ତର ନାରୀ ବର, ଦେଖ ହରିବଂଶ ଠାର। ଦେଖ ହରିବଂଶ ଠାର ନାରୀ ବର, ଅଏଁଠୁ ଜଡ଼ଇ କର। ଯେତେବେଲେ କୈବର୍ତ୍ତ ଧୀବର ଜାରା ଶବରକେ ସେ ମାଛକେ ଦେଲା, ଜାରା ଶବର ଉସତ ହେଇକରି ମାଛକେ ନେଇକରି ଘରେ କାଟଲା ରେ ବାବୁ। ଯେତେବେଲେ ଉସତ ହେଇକରି ଘରେ କାଟଲା, ସେ ମାଛର ପେଟ୍ ଭିତରୁ ଗୁଟେ ଲୁହାଟେ ପାଇଥିଲା। ସେ ଲୁହାକେ ନେଲା ଆର୍ କୁମାରକେ ଦେଇଥିଲା। କୁମାର ବଲେ ବୁଝି ନି ପାରଲୁ? କୁମାର ବଲେ ଲୁହୁରାକେ କୁମାର ବଲସନ୍। ଯେତେବେଲେ ଲୁହୁରାକେ ଦେଲା, ଲୁହୁରା କାଣା କଲା? ଗୁଟେ ତିନ୍ କାନି କରି ଶରଟେ ତିଆର କଲା। ଯେତେବେଲେ ତିନ୍ କାନି କରି ଶରଟେ ତିଆର କଲା, ସେ ଶର ଆନିକରି ଫେର୍ ଜାରା ଶବରକେ ଦେଇଥିଲା। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କାଁ, ଟିକେ ପଚରା ତ। ନାଲୋ ବହୁ। ଓ। ମା, ଇହାଦେ ହେଲା। ନନି ଲୋ। ଓ। ହେଲା ବୋଲୁଛନ୍? ହଁ। ମା, କିଛି ନାଇଁ ହେବାର୍ ତାହେଲେ, ହେଲା ବୋଲୁଛନ୍। କାଣା ହେଇଛେ? ବାବୁ ବଏଲେ, ମା, ସେ ମାଛକେ କୈବର୍ତ୍ତ ପାଏଲା। ହଁ। କୈବର୍ତ୍ତ ପାଏଲା ଯେ ସେ ମାଛକେ ଆନିକରି ଜାରା ଶବରକେ ଦେଲା ବଏଲେ। ନନି, ଓ। ଯେ ଜାରା ଶବର ଉସତ ହେଇକରି ସେ ମାଛକେ ଘରକେ ନେଲା। ଆର୍ କାଟଲା ଯେ ତାର୍ ପେଟ୍ ଭିତରୁ ଗୁଟେ ଲୁହାଟେ ପାଏଲା ବଏଲେ। ନନି, ଓ। ଯେ ସେ ଲୁହାକେ ନେଇକରି କୁମାରକେ ଦେଲା ବୋଲୁଛନ୍। ହଁ। ସେ କୁମାର ତିନ୍ କାନି କରି ଶରଟେ ତିଆର କଲା ବଏଲେ। ହଁ। ଆର୍ ସେ ଶରଟା ଆନିକରି ସେ ଜାରା ଶବରକେ ଫେର୍ ଦେଲା ବଏଲେ। ହଏଲ। ହେ ଜାରା ଶବରର ପୂର୍ବ ଜନ୍ମର କଥା ଟିକେ ପଚରେ ଦେଖମା। ହଏଲ। ନନି। ଓ। ଭାବର ଭୋଲା ଚକା ଡୋଲା, ଭାବର ଭୋଲା ଚକା ଡୋଲା, ହେ ମଦର ଧରା କାହ୍ନୁ ନନ୍ଦର ବହଲା। ଭାବର ଭୋଲା ଚକା ଡୋଲା, ଭାବର ଭୋଲା ଚକା ଡୋଲା, ହେ ନନ୍ଦର ଧରା କାହ୍ନୁ ନନ୍ଦର ବହଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାହାଲା। ଭାବର ଭୋଲା ଚକା ଡୋଲା, ନନ୍ଦର ଧରା କାହ୍ନୁ ନନ୍ଦର ବହଲା। ନାଲୋ ନନି, ଓ। ସେ ଜାରା ଶବରର ପୂର୍ବ ଜନ୍ମର କଥା ଟିକେ ବାବୁ କହିଦେବେ। ବଏଲ। ଜାରା ପୂର୍ବ ଜନ୍ମ କହ ବାପ ଧନ, ଜାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତ ମୋର୍ ଇଚ୍ଛା ହେଲା। ଭାବର ଭୋଲା ଚକା ଡୋଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବହଲା। ନାଲୋ ନନି, ଓ। ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା ଯେ କହିଦେବେ। ବଏଲ। ତାର ନାଁ କାଣା ଥିଲା ଯେ ଟିକେ କହିଦେବେ। ହଁ, ହଁ। ନନି, ଓ। ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କି ପାଇଁ ତାର ହାତେ ତୁମର ମୃତ୍ୟୁ ହେଲା। ଭାବର ଭୋଲା ଚକା ଡୋଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବହଲା। ପିଲା। ହଁ। କେଡ଼େ ବଡ଼ ଯୋଦ୍ଧା। କହିଲ। ଯେ ସେ ଭଗବାନ ଭଲିଆ ଲୋକକେ ମାରି ପାରିଛେ। ହଁ। ଆର୍ ସେ ଜାରା ଶବରର ହାତେ ହିଁ ବାବୁର ଜୀବନଟା ଯାଇଛେ। କହିଲ। ଟିକେ କହିଦେବେ। ହେ ପୁରାଣ ପ୍ରମାଣ ଦିଅ ବାପ ଧନ, ପୁରାଣ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଦେଖିଦେଲା। ଭାବର ଭୋଲା ଚକା ଡୋଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ନାଲୋ ନନି, ଏଟା କେନ୍ ପୁରାଣ ଥି ଅଛେ? ଟିକେ ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ଆଗୋ, ସେ ଜାରା ଶବର ପୂର୍ବ ଜନ୍ମର କଥା ଟିକେ କହେବ ଗୋ। ପୂର୍ବ ଜନ୍ମେ ସେ କିଏ ଥିଲା? ତାର ନାଁ କେନା? ତାର ବାପା ନାଁ କେନା? ଆର୍ ସେ କେଡ଼େ ଜବର ବ୍ୟକ୍ତି ଲୋକଟେ ଯେ ଭଗବାନକେ ସେ ମାରି ପାରିଛେ। ଇଟା କହେବ ଆର୍ କେନ୍ ପୁରାଣ ଥି ଅଛେ ଯେ ବି କହେବ। ଯେ ଇଟା କହେଲେ ଘରକେ ନେବ। କାଁ ହେଲା? ଇଟା କହେଲେ ଘରକେ ନେବ। ଆଗଲି କହ ତ। ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ, ରାବଣର ଦର୍ପ ଦଲି ବାଲି ସୁତ। ଆଗୋ ରାବଣର ଦର୍ପ ଦଲି ବାଲି ସୁତ, ଚାଲ ମକୁଟ ଧରିଣ ସଜନୀରେ, ମିଲିଲା ଆମରି ସ୍ଥାନ, ମିଲିଲା ଆମରି ସ୍ଥାନ ରାଧା ମାଇ, ମିଲିଲା ଆମରି ସ୍ଥାନ। ଆଗୋ ଦେଖି କରି ଆମେ ଆନନ୍ଦ ଘେଲୁ, ବର ମାଗ ବାଲି ସୁତ ବଇଲୁ। ଦେଖି କରି ଆମେ ଆନନ୍ଦ ଘେଲୁ, ବର ମାଗ ବାଲି ସୁତ ବଇଲୁ। ଦାସୁଣୀ ଘେଲା ମଉନ ସଜନୀରେ। ତାକେ ଯାଚି ବର ଦେଲୁ ପୁଣ ଗୋ, ଯାଚି ବର ଦେଲୁ ପୁଣ। ସଖା, ବାଲିର୍ ପୁଅ ହଉଛେ ଅଙ୍ଗଦ ରେ ବାବୁ। ବାଲିର୍ ପୁଅ ହଉଛେ ଅଙ୍ଗଦ। ସେ ଅଙ୍ଗଦ କାଣା କଲା ଦିନେ? ଲଙ୍କାଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରିଦେଲା। ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରି ରାବଣର ଚାଲ ମକୁଟ ଧରିକରି ରାମର ନିକେ ପଲେଇ ଆଇଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ରାବଣର ଚାଲ ମକୁଟ ଧରିକି ରାମର ନିକେ ପଲେଇ ଆଇଲା, ଅଙ୍ଗଦକେ ଦେଖିକରି ଆମେ ଖୁସି ହେଇଗଲୁ। ହଁ। ଆର୍ ଅଙ୍ଗଦକେ ମୁଇଁ ବଏଲି, ବାବୁରେ ଅଙ୍ଗଦ, ମୋର ବହୁତ ଉପକାର କାମଟେ ତୁଇ କରିଛୁ। ମୋର ଉପକାର କାମଟେ କରିଛୁ। ହଏ। ତୁଇ କାଁ ବର ମାଗବୁ ମାଗ, ତତେ ମୁଇଁ ଦେମି ବଏଲି। ହଁ। ଅଙ୍ଗଦ ମଉନ ହେଇକି ରହିଗଲା, ମତେ କିଛି ବର ନାଇଁ ମାଗି। କିଛି ବର ନାଇଁ ମାଗଲା। ନାଇଁ ମାଗି। ସେନେ ମୁଇଁ ଅଙ୍ଗଦକେ ଯାଚି କରି ବର ଦେଇଥିଲି। କାଁ ବର ଦେଇଥିଲ? କାଁ ବର ଦେଇଥିଲି? ଆଉ ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ ଶୁଝିବ ସତ୍ୟ। ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ ଶୁଝିବ ସତ୍ୟ ଯେ, ଦ୍ୱାପର ଶେଷ କାଳରେ ଆଗ ମୁଇଁ ରହିଥିମି ଶିଆଲି ଲତାରେ। ଆଗ ମୁଇଁ ରହିଥିମି ଶିଆଲି ଲତାରେ, ତୁଇ ଶର ମାରିବୁ ସେଠାରେ ବାଲି ସୁତ, ଜାରା ଶବର ହେବୁ ତ, ଜାରା ଶବର ହେବୁ ତ ବାଲି ସୁତ, ଜାରା ଶବର ହେବୁ ତ। ସେନେ ମୁଇଁ ଅଙ୍ଗଦକେ ଯାଚିକିରି ବର ଦେଇଥିଲି ରେ ବାବୁ। କାଁ ବର ଦେଇଥିଲି ଜାଣିଛୁ? ବାବୁରେ ଅଙ୍ଗଦ, ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି। ତୋର ବାପା ତ୍ରେତୟା ଯୁଗେ ବାଲି ହେଇଥିଲା, ତୋର ନାଁ ଅଙ୍ଗଦ ଥିଲା। ସେ ତ୍ରେତା ଯୁଗେ ତୋର ବାପାକେ ମୁଇଁ ଲୁକି କରି ମାରିଥିଲି। ଆର୍ ସେ ତ୍ରେତା ଯୁଗେ ମୁଇଁ ତତେ କହିଥିଲି, ବାବୁରେ, ଇ ତ୍ରେତା ଯୁଗେ ତୋର ବାପା ଲୁନ୍ଟା ତୁଇ ଛୁଟି ନି ପାରୁ ଅଙ୍ଗ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ଜନ୍ମ ହେମି, ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱବସୁ ଶବର ହେଇକରି ଜନ୍ମ ହେବୁ। ଆର୍ ଦ୍ୱାପର ଯୁଗର ଶେଷ ଟାଇମ୍କେ ମୁଇଁ ଶିଆଲି ଲତା ତଲେ ଶୁଇଥିମି, ସେ ଜାଗାରେ ତୁଇ ତୋର ବାପା ଲୁନ୍ଟା ଛୁଟବୁ, ସେ ଜାଗାରେ ତୁଇ ମତେ ମାରି ପାରବୁ ବୋଲିକରି ଅଙ୍ଗଦକେ ସେ ବର ଦେଇଥିଲି ମୁଇଁ। କେନ୍ ପୁରାଣନେ ଅଛେ ବୋଲୁଥିଲି। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ ଯେ, ଅବିଶ୍ୱାସ ଥିଲେ ଦେଖ ସଜନୀରେ। ଏ ଗୀତ ଲେଖଇଓ ଏଠୁ ମୂର୍ଖ ଗୋ, ଏ ଗୀତ ଲେଖଇଓ ଏଠୁ ମୂର୍ଖ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ବିରାଟ ପର୍ବକେ ଦେଖବ, ଜାରାର ପୂର୍ବ ଜନ୍ମର କଥା ସବୁ ଅଛେ। ହେଲା କାଁ ଟିକେ ପଚରା। ନାଲୋ ବହୁ। ଓ। ଇହାଦେ ହେଲା। ନାଲୋ ନନି। ଓ। ମା, ହେଲା ବୋଲୁଛନ୍। ହଁ। ବାବୁକେ ଶରମେଲା ଜାରା ଶବର ଯେ ବାବୁ ମରିଗଲେ। ହଏଲ। ନନି। ଓ। ବାବୁ ତ ମରିଗଲେ। ହଁ। ହେଲେ ତାକର ଯଦୁବଂଶ ଲୋକେ ଯେତେବେଲେ ମରିଗଲେ, କେନ୍ ଜଙ୍ଗଲେ ଯାଇକରି ମରିଥିଲେ ଯେ ସେ ଜଙ୍ଗଲର କଥା ଟିକେ ପଚରେ ଦେଖମା। ହଏଲ। ନନି। ଓ। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆରେ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ବୀରସ ମନେ ଗଲ କେନ ବନେ ମା କହ ଏଥି ସମାଦ। ଆରେ ବୀରସ ମନେ ଗଲ କେନ ବନେ ଗୋ କହ ଏଥି ସମାଦ। ନାଲୋ ନନି। ଓ। ବାବୁ ଘର ଯଦୁବଂଶ ଲୋକେ ଯେତେବେଲେ ସମସ୍ତେ ମରିଗଲେ, ହଏଲ। କେନ୍ ଜଙ୍ଗଲକେ ଯାଇକରି ମରିଥିଲେ? ହଁ। ଯେ ସେ ଜଙ୍ଗଲର ନାଁ ଟିକେ କହିଦେବେ। ହଏ। ଆର୍ ଘରେ ଜଣେ ମରିଗଲେ କେନ୍ତା ଲାଗୁଛେ? ମା, କେନ୍ତା ଲାଗି ଆସିଲ? ନନି। ଓ। ବାବୁ ଘରର ସବଂଶ ଯେତେବେଲେ ସମସ୍ତେ ମରି ଯାଇଛନ୍, ହଁ। କେନ୍ତା ଲାଗିଥିବା? ହଏ। ନନିଲ। ଓ। ବାବୁ ବେବିଛ ହେଇକରି ଯଖା ପାଗଲ ହେଇଯାଇକରି ବାବୁ କେନ୍ ଜଙ୍ଗଲକେ ପଲେଇଥିଲେ ଯେ ସେ ଜଙ୍ଗଲର ନାଁ ଟିକେ କହିଦେବେ। ହଏଲ। ନନିଲ। ଓ। ଆର୍ କେଉଁ ବୃକ୍ଷର ମୂଳେ ଗୋ ବାବୁ ତମେ କଲ ଶୟନ? କେତେ ସମୟେ ଜାରା ଶବର ମା କଲା ସନ୍ଧାନ? କେଉଁ ବୃକ୍ଷର ମୂଳେ ଗୋ ବାବୁ ତୁମେ କଲ ଶୟନ? କେତେ ସମୟେ ଜାରା ଶବର ମା କଲା ସନ୍ଧାନ? ଆର୍ କେତେ ସମୟେ ଜାରା ଶବର ଗୋ ଶର କଲା ସନ୍ଧାନ? ନାଲୋ ନନି, ଯେତେବେଲେ ବାବୁ ବେବିଛ ହେଇକରି ଯଖା ପାଗଲ ହେଇକରି ଜଙ୍ଗଲକେ ପଲେଇଥିଲେ, ହଏଲ। କେନ୍ ଗଛ ତଲେ ଯାଇକରି ଶୁଇଥିଲେ? ହଁ। ସେ ଗଛର ନାଁ ଟିକେ କହିଦେବେ। ହଏଲ। ଆର୍ କେନ୍ ଦିଗାଡ଼କେ ମୁଡ଼ କରିଥିଲେ? ହଁ। ଆର୍ କେନ୍ ଦିଗାଡ଼ୁ ପବନଟା ମାରୁଥିଲା? ହଏ। ଯେତେବେଲେ ଜାରା ଶବର ବାବୁକେ ଶର ମାରଲା, ହଁ। କେତେ ସମିଆ ହେଇଥିଲା ଆର୍ ବାବୁକେ ଶର ମାରିଥିଲା? ହଏ। କାଁ ଦିନେ ଶର ମାରିଥିଲା? ହଁ। କାଁ ଦିନେ ଶର ମାରିଥିଲା, ଦିନର ନାଁ କହିଦେବେ। ହଁ। କେତେ ସମିଆ ହେଇଥିଲା ଯେ ସମିଆର ନାଁ କହିଦେବେ। ହଏଲ। ନନିଲ। ଓ। ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ସେତିକି ବେଲେ ତୁମରି କରେ ଚକ୍ର ଥିଲା କି ନାଇଁ? ଅଏଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ଆର୍ ଅଏଠୁ ବଲେ ପୁରାଣ ମଧ୍ୟେ ଗୋ କହ ମତେ ବୁଝାଇ। ନା ଲୋ ନନୀ। କୃଷ୍ଣ ଭଗବାନଙ୍କର ପାଖେ ତ ସଦାବେଲେ ଚକ୍ରଟା ଥିସି। ହଁ। ନନୀ, ଜାରାଶବର ଯେତେବେଲେ ବାବୁକେ ଶର ମାରିଥିଲା, ହଁ। ବାବୁ ଘର ପାଖେ ସେ ଚକ୍ରଟା ଥିଲା କି ନାଇଁ ଥେଁ? ହଁ। ଯଦି ଚକ୍ର ଥିତା, ସେ ଜାରାଶବର ବି ଉଡ଼ି ଯାଇଥିତା। ସେ ଚକ୍ର କାହିଁ ଯାଇଥିଲା? ହଁ। କେନୁ ଥିଲା? ହଁ। ଯେ ବାବୁକେ ସେ ଶରଟା ବାଜିଦେଲା। ହଏ। ଆଉ ଏଟା କେନ୍ ପୁରାଣରେ ଅଛେ? ଟିକେ ପଚରି ଆସ ତ। ବାବୁ ଗୋ, ତମର ଯଦୁବଂଶ କେନ୍ ଜଙ୍ଗଲକେ ଯାଇକରି ବିନାଶ ଦେଲେ ବୋଲେ ମରିଥିଲେ ଯେ କହେବ, ଆର୍ ତୁମେ ପାଗଲ ବଛା ଯାଇକରି ତମେ କେନ୍ ଜଙ୍ଗଲକେ ପଳେଇଥିଲ ଯେ କହେବ, କେନ୍ ଗଛ ତଲେ ଶୁଇଥିଲ ଯେ କହେବ, କେନ୍ ଆଡ଼କେ ମୁହଁ କରିଥିଲ, ଆର୍ କେନ୍ ଆଡ଼େ ପବନ ବହୁଥିଲେ ଯେ କହେବ। ଯେତେବେଲେ ଜାରାଶବର ତମକେ ଶର ମାରଲା, କେତେ ସମିଆ ହେଇଥିଲା ଯେ କହେବ, କେ ଦିନେ ମାରଲା ଯେ କହେବ, କେନ୍ ଗୁଡ଼େ ପେଇଥିଲା ଯେ ବି କହେବ। ଯେତେବେଲେ ଜାରାଶବର ଶର ମାରଲା, ତୁମର ପାଖେ ଚକ୍ର ଥିଲା କି ନାଇଁ ଯେ କହେବ। ଆର୍ ଇଟା କେନ୍ ପୁରାଣ ଥି ଅଛେ ଯେ କହେବ। ବଲେ ଜାରାଶବର କେତେ ଟାଇମକେ ଶର ମାରଲା ମତେ ଯେ, ହେ ଜଙ୍ଗଲ ଭିତରେ ଘଣ୍ଟା ଥିଲା କି ନି ଦେଖିଛେଁ। କାଁ ହେଲା, କାଁ ହେଲା? ଘଣ୍ଟା ଥିଲା ଜଙ୍ଗଲ ଭିତରେ, ମୁଇଁ ଜାରା କାଁ ହେଲା? ତମେ ତ ସ୍ୱୟଂ ଭଗବାନ କୃଷ୍ଣ। ତାକର ମାର ପେଟ ଭିତରୁ ଥାଇକରି ସବୁ କଥା ସେ ଜାନି ପାରସନ୍। ତମକେ କୌଣସି କଥା ଅଲୁକା ନି ନ, ଯେଟା ପଚରା ହେଇଛେ କହ। ବଲେ ଜଙ୍ଗଲ ଭିତରେ ଘଣ୍ଟା ଥିଲା ଯେ ଦେଖିତିନି କାଁ ମୁଇଁ? ମୁନୁଷ ଲୋକେ ଘଣ୍ଟା ଲାଗ୍ସି, ଭଗବାନକେ ବି ଆଜକାଲ ଘଣ୍ଟା ଲାଗଲା ନ। ଯେଟା ପଚରା ହେଇଛେ ଚୁପଚାପ କହ। ଜାନିଛ ତ କହ, ନେଲେ ଚୁପଚାପ ଇଠାନୁ ପଲ। କାଁ ହେଲା? ଜାନିଛ ବଲେ କହ, ନେଲେ ପଲ। ଯୁଦ୍ଧକେ ଆଇଥିବୁ ରେ ବିଲା, ଅସ୍ତ୍ର ଲେପି ଗଲା ବଲେ ନି ହେଇପାରେ। ହେ ଲେପଲା ଅସ୍ତ୍ର ଗଲେ ବୁଥୁଆରକେ ପଡ଼ସି। ମାଇ ଘରେ ବୋଲୁଛନ୍, ତୁମର ଯଦୁବଂଶ କେନ୍ ଜଙ୍ଗଲେ ଯାଇକରି ମରିଥିଲେ, ଆର୍ ତୁମେ ବାଇବିଛ ହେଇକରି କେନ୍ ଜଙ୍ଗଲକେ ପଲେଇଥିଲ? ଯେନ୍ ଟାଇମରେ ଜାରାଶବର ତମକୁ ଶର ମାରିଥିଲା, କେତେ ଟାଇମକେ ଶର ମାରିଥିଲା, କାଁ ଦିନେ ତମକୁ ଶର ମାରିଥିଲା ବୋଲୁଛନ୍। ଆର୍ ତୁମେ ଯେନ୍ ଶୁଇଥିଲ, କେନ୍ ଦିଗ ଫାଲେ ମୁଡ୍ କରିଥିଲ, କେନ୍ ଦିଗ ଫାଲେ ପବନ ବହୁଥିଲା ବୋଲୁଛନ୍। ଆର୍ ତମର କେନ୍ ଗୁଡ଼େ ସେ ଶରଟା ବାଜିଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ ଆଉସାନ ଯୁଗ ଆଗୋ ନାରୀବର, ଆଗୋ ଆଉସାନ ଯୁଗ ଆଗୋ ନାରୀବର, ସଉରି ବାର ଅଟଇ ସୁନା ଗୁରି, କକୁଆକେ ଗଲୁ ମାରି, କକୁଆକେ ଗଲୁ ମାରି ସୁନା ଗୁରି, କକୁଆକେ ଗଲୁ ମାରି। ବାବୁ, ସେଇ ସାନ୍ତରା ବନକେ ଯେତେବେଲେ ପଲେଇ ଗଲୁ ରେ ବାବୁ, ସେଇ ସାନ୍ତରା ବନେ କାଦମ୍ବରୀ ରସ ଖାଇକରି ଆମର୍ ଯଦୁବଂଶ ସବେ ମରିଥିଲେ, ତାକର୍ ତାକର୍ ହଣାହୁଣି ହେଇକରି। ଯେନ୍ତା ଆମର୍ କଲି ଯୁଗେ ମଦ ଟିକେ ପିଇଲେ କେନ୍ତା ଝାମେଲା ହଉଛନ୍, ସେନ୍ତା ସେଇ ସାନ୍ତରା ବନେ କାଦମ୍ବରୀ ରସ ଖାଇକରି ମୋର୍ ଯଦୁବଂଶ ବିନାଶ ହେଇଥିଲେ ରେ ବାବୁ। ଆଚ୍ଛା, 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 ଆଚ୍ଛା। ଆଗୋ ସର୍ବଶେଷେ ଯେ ପ୍ରଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷେ ଯେ ପ୍ରଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବନ ତେଜିଣ ଅନ୍ୟ ବନ ଗଲି। ଆଗୋ ସେ ବନ ତେଜିଣ ଅନ୍ୟ ବନ ଗଲି। ଚକ୍ର ନୋହିଲା ମୋର୍ କର ନାରୀବର, ଗଲା ବୈକୁଣ୍ଠପୁର। ଗଲା ବୈକୁଣ୍ଠପୁର ନାରୀବର, ଗଲା ବୈକୁଣ୍ଠପୁର। ଯେତେବେଲେ କାଦମ୍ବରୀ ରସ ଖାଇକିରି ମୋର୍ ଯଦୁବଂଶ ମରିଗଲେ, ସର୍ବଶେଷେ ପ୍ରଦ୍ୟୁମ୍ନ ଆସଲା ରେ ବାବୁ। ଯେତେବେଲେ ସର୍ବଶେଷ ପ୍ରଦ୍ୟୁମ୍ନ ଆସଲା, ପ୍ରଦ୍ୟୁମ୍ନକେ ମୋର୍ ଚକ୍ରେ ତାର୍ ମୁଡ଼କେ ଛେଦି ଦେଲି। ଯେତେବେଲେ ମୋର୍ ଚକ୍ରରେ ତାର୍ ମୁଡ଼କେ ଛେଦି ଦେଲି ପ୍ରଦ୍ୟୁମ୍ନ, ଚକ୍ରଟା ମୋର୍ ହାତକେ ଆର୍ ନେଇ ଆଏଲାନ। ସେ ଚକ୍ର ତୁମର ହାତେ ଥିଲା କି ନି ବୋଲୁଥିଲେ। ଚକ୍ରଟା ନେଇ ଆସି ମୋର୍ ନିକେ। ଚକ୍ର ବଏଲା, ଆଜି ମୁଇଁ ମନୁଷ୍ ମାରିଦେଲି ବଏଲା, ଆର୍ ସେ ଚକ୍ରଟା ବୈକୁଣ୍ଠପୁର ପଲେଇ ଗଲା। ତମେ ବାଇ ବିଛ ହେଇକରି କେନ୍ ବନେ ଯାଇକରି ଶୁଇଥିଲ ବୋଲୁଛନ୍। ଆଗୋ ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଦକ୍ଷିଣ ଦିଗରୁ ପବନ ବହିଲା। ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି। ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମୋର୍ ମନଟା ବାଇବିଛ ହେଇଗଲା ରେ ବାବୁ। ଯେତେବେଲେ ମୋର୍ ମନଟା ବାଇବିଛ ହେଇଗଲା, ମୁଇଁ ସୁରେଶ ବନକେ ପଲେଇ ଗଲି। ଆର୍ ଶିଆଲି ଲତା ତଲେ ମୁଇଁ ଶୁଇଛେଁ, ପୂର୍ବ ଦିଗ୍ ଫାଲେ ମୋର୍ ମୁଡ଼୍ କରିଛେଁ, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଛେ। ଖାଲି ମୁଇଁ ଶୁଇକରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଭାବୁଛେଁ। ଗାଁରେ ଯଦି କିଏ ଗୁଟେ ମରିଗଲେ ଗାଁଟା କେନ୍ତା ଲାଗ୍ସି? ଗାଁରେ ଯଦି ଜଣେ ମରିଗଲେ ଗାଁଟା ସୁନସାନ୍ ଲାଗି ଯାଉଛେ। ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ବୋଲେ ମୋର୍ ମନଟା କେନ୍ତା ଲାଗୁଥିବା? ଆଏ, ଶୁଇକରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଭାବୁଛେଁ, ଆଜି ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ବୋଲିକରି। କେତେ ଟାଇମକେ ଜାରା ତମକୁ ସର୍ ମାରି ଯାଇଥିଲା ବୋଲଛନ୍। ଆଗୋ ରାତ୍ର 4 ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି। ରାତ୍ର 4 ଦଣ୍ଡ ରହିଲା ବାକି, ସେ କାଲେ ଶବର ମିଲିଲା ଆସି ଯେ, ମୃଗ ପ୍ରାୟ ଭାବି ମତେ ପିରିକା ଧନୁରେ ନାରଜ ପୁରାଇ। ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀ ରେ, ବାଜିଲା ମୋ ପାଦ ଗତେ, ବାଜିଲା ମୋ ପାଦ ଗତେ ସଜନୀ ରେ, ବାଜିଲା ମୋ ପାଦ ଗତେ। ସଖା, ରାତ୍ର 4 ଦଣ୍ଡ ବାକି ଅଛେ, ରାତ୍ର 4 ଦଣ୍ଡ ବାକି ଅଛେ। ଇ ଟାଇମକେ କାଣା ହେଇଛେ, ଜାରା ଶବର ଆସିକିରି ମୋର୍ ଜାଗାକେ ପହଞ୍ଚି ଯାଇଛେ। ମୁଇଁ ଶିଆଲି ଲତା ତଲେ ମୋର୍ ବାମ ଗୋଡ଼କେ ଛନ୍ଦି କରି ମୋର୍ ପାଦ୍କେ ମୁଇଁ ହଲଉଛେଁ। ଜାରା ମତେ ଦେଖିଦେଲା, ଆର୍ କାଁ ବୋଲୁଛେ ଜାନିଛୁ? ଇଟା ମୃଗ ପଟେ ଶୁଇଛେ, ତାର୍ କାନ୍କେ ହଲଉଛେ ବୋଲୁଛେ। ମୁଇଁ ମୋର୍ ପାଦ୍କେ ହଲଉଛେଁ ଯେ ଇଟା ମୃଗ ତାର୍ କାନ୍କେ ହଲଉଛେ ବଏଲା, ଆର୍ ସେନେ ମତେ ଶର ପ୍ରହାର କରିଥିଲା। ସେ ଦିନଟା ରବିବାର ଦିନ ଥିଲା। କେନ୍ ପାଦେ ସେ ଶରଟା ବାଜିଥିଲା ବୋଲୁଥିଲେ। ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି। ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି। ନିଦ୍ରା ଭାଙ୍ଗିଗଲା ମୋର, ଜାରା ଶବରକେ ଆଦେଶ ବିହିଲି। ଆଗୋ ଜାରା ଶବରକେ ଆଦେଶ ବିହିଲି, ଯାଅ ତୁ ହସ୍ତିନାପୁର ଶବରରେ, ଆଣିବୁ ପଣ୍ଡୁକୁ ମୋର, ଆଣିବୁ ପଣ୍ଡୁକୁ ମୋର ରେ ଶବର, ଆଣିବୁ ପଣ୍ଡୁକୁ ମୋର। ସଖା, ମୋର ବାମ ପାଦର କନିଷ୍ଠ ଅଙ୍ଗୁଳିରେ ସେ ଶରଟା ବାଜିଥିଲା। ଯେତେବେଲେ ଶର ବାଜିଗଲା ରେ ବାବୁ, ମୋର ନିଦ୍ରା ଭାଙ୍ଗିଗଲା, ଝୁମୁରା ଭାଙ୍ଗିଗଲା। ଦେଖିଦେନି ଜାରା ଠିଆ ହେଇଛେ। ଜାରାକେ ବଏଲି, ବାବୁରେ ଜାରା, ଯାହା ହେଲା ହେଲାନ, ତୁଇ ନାଇଁ ଲେଟ୍ ନାଇଁ କର, ତୁଇ ହସ୍ତିନାପୁର ଯା, ଆର୍ ପଞ୍ଚୁ ପାଣ୍ଡବ ସଖା ଅର୍ଜୁନକେ ଡାକି ଆନବୁ ବୋଲି କହେଲି। ଆଗୋ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ପରାଣ ଛାଡ଼ିଲା ମୋର, ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ। ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଦେଖ ହରିବଂଶ ଠାର ରାଧା ମାଇ ଅଏଁଠୁ ଜଡ଼ଇ କର, ଅଏଁଠୁ ଜଡ଼ଇ କର ରାଧା ମାଇ, ଅଏଁଠୁ ଜଡ଼ଇ କର। ଯେତେବେଲେ ମୋର୍ ସଖା ଅର୍ଜୁନ ଆଇଲେ ରେ ବାବୁ, ଅର୍ଜୁନକେ ମୁଇଁ ବଏନି, ଦେଖ ସଖା, ଆଜି ମୁଇଁ ବିପଦରେ ପଡ଼ି ଯାଇଛେଁ, ଏ ବିପଦରୁ ତୁମେ ମତେ ଉଦ୍ଧାର କର ସଖା ବଏଲି। ସେନେ ଅର୍ଜୁନ ମତେ କାଁ ବଏଲେ ଜାନଛୁ? ନାଇଁ ନାଇଁ ସଖା, ଯେତେବେଲେ ମୁଇଁ ଘରୁ ବାହାରଲି, ମୋର୍ ବଡ଼ ଭାଇ ଯୁଧିଷ୍ଠିର ତମକୁ ଛିବାର୍ ଲାଗି ମତେ ମନା କରିଛନ୍। ଯଦି କୃଷ୍ଣ ନିକେ ଯାଉଛୁ ବଏଲେ ତୋର୍ ସଖା କୃଷ୍ଣକେ ଛିବୁ ନାଇଁ, ଯଦି ଛିଲୁ ବଏଲେ ତୋର୍ କଳା ସବୁ ନେଇଯିବେ ବଏଲେ ଇଟା। ତମକୁ କଦାପି ନାଇଁ ଛେଁ ସଖା ବଏଲି। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି। ଦେଖ ସଖା, ତମର କେନ୍ ବିପଦ ଟାଇମକେ ତମକୁ ସାହାଯ୍ୟ ନାଇଁ କରି, ତମର କାଁ କାମ ନାଇଁ କରି? ମହାଭାରତ ଯୁଦ୍ଧ ଥି ତୁମର ରଥେ ମୁଇଁ ସାରଥି ହୋଇଥିଲି, ହଲିଆ ହୋଇଥିଲି, କିନ୍ତୁ ଆଜି ମୁଇଁ ବିପଦରେ ପଡ଼ିଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର କେଁ ସଖା ବଏଲି। ଯଦି ଶରକେ ତୁମେ ଯଦି କାଢ଼ି ନି ଦଉଛ, ହେ ତୁମର ଧନୁଶରେ ଟିକେ ଛି ହେଲେ ଦିଅ ସଖା ବଏଲି। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ ରେ ବାବୁ, ଅର୍ଜୁନର 16 କଲା ନେଇକରି ମୁଇଁ ସେନେ ଯାକି ମରି ଯାଇଛେଁ। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କି ନି ପଚରା? ନା ଲୋ ବହୁ। ଇହାଦେ ହେଲା। କହେଲ। ମା ହେ, ମଲା ବେଲର କଥା ଟିକେ ପଚରେ ଦେଖମା। ହଏ। ନନୀ। ଓ। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ମା, କିଏ କିଏ ବୋହିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? ମତେ କହେବ ତାଙ୍କର ନାଁଟା। ଆଗୋ ପିଲା, ଶୁନୁ ତ। ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନା ଲୋ ନନୀ। ଓ। ବାବୁ ଘରେ ଯେତେବେଲେ ମରିଗଲେ, ହଁ। ମା କାଁଥି ବୋହିକରି ତାହାକୁ ନେଇଥିଲେ? ହଏ ଲୋ। କାଏଁ ଖଟେ ନେଇଥିଲେ? ହଁ। କାଏଁ କାଠରେ ସେ ଖଟଟା ତିଆରି ହେଇଥିଲା ଯେ ଟିକେ କହିଦେବେ? ହଏ ଲୋ। ନନୀ ଲୋ, ହଁ। ଆର୍ କେତେ ଜଣ ବୋହିକରି ନେଇଥିଲେ? ହଁ। ସେମାନଙ୍କର ନାଁ ମାନେ କହିଦେବେ। ହଏ ଲୋ। ଆର୍ କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧୋଇ ଗୋ, ତମକୁ ରଖିଲେ ମା ଧୋଇ? କେଉଁ ନଦୀ ପରେ ନେଇ ତମକୁ ରଖିଲେ ମା ଧୋଇ ଗୋ, ତମକୁ ରଖିଲେ ମା ଧୋଇ? କେଉଁ କାଠେ ଜାଳିଲେ ପିଣ୍ଡଟା, କେଉଁ କାଠେ ଜାଳିଲେ ପିଣ୍ଡଟା ଗୋ କାହ୍ନୁ? ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ବାବୁକେ ଯେତେବେଲେ ବୋହି କରି ନେଲେ, କେନ୍ ନଦୀ ନେ କରି ରଖିଥିଲେ? ହଁ। ସେ ନଦୀର ନାଁ ଟିକେ କହିଦେବେ। ହଁ। କାଁ କାଠରେ ପୁଡ଼େଇଥିଲେ, ସେ କାଠର ନାଁ ଟିକେ କହିଦେବେ। ଆର୍ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ତମକୁ ପଚାରେ କିରଟିର ବେଟା। ଆଗୋ ପିଲା, ଶୁଣ ତ। ତମକୁ ପଚାରେ କିରଟିର ବେଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନା ଲୋ ନନୀ, ସେ ପିଣ୍ଡଟା ପୁଡ଼ଲା କି ନାଇଁ ପୁଡ଼ଲା? ହଁ। କେତେ ଦିନେ ପୁଡ଼ଲା? ହଁ। ନାଇଁ ପୁଡ଼ଲା ବେଲେ ବି କହିଦେବେ। ହଁ। ଆର୍ ପୁଡ଼ଲା ବେଲେ ବି କହିଦେବେ। ହଁ। ଏଟା କେନ୍ ପୁରାଣରେ ଅଛେ? ହଁ। ଟିକେ ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତମେ ଯେତେବେଲକେ ମରିଗଲ ଗୋ, ତମକେ କିଏ କିଏ ବୋହି କରି ନେଇଥିଲେ? କ୍ୟାଥି ନେଇଥିଲେ? ବସ୍ତାଥି ଭରି କରି ନେଇଥିଲେ କି ଘିସ୍ତେ ନେଇଥିଲେ କି ଖଟା ନେଇଥିଲେ? ଯଦି ବି ଖଟା ନେଇଥିଲେ, କ୍ୟା ଗଛକେ ସେ ଖଟା ବନିଥିଲା ଯେ କହେବ? କେ ନଦୀ ନେଇକି ରଖିଥିଲେ ତମକେ ଯେ କହେବ? କେ କାଠ ପିଣ୍ଡଟାକେ ପୁଡ଼େଇଥିଲେ ଯେ କହେବ? ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା ଯେ କହେବ? ଆର୍ ଏଟା କେନ୍ ପୁରାଣ ଥି ଅଛେ ଯେ କହ? ଇଟା ଗୋଟେ ସମ୍ଭବ? କାହେଲେ ସମ୍ଭବ ନି ସେ? ଘରେ ମରିଗଲା ସାଙ୍ଗେ କାଁ ଖଟେ ନେଲେ, କାଁ କାଠେ ପୁଡ଼ାଲେ, ସେ ଏତେ ଜାନ ନାଇଁ ମରତା। ଯଦି ସେ ସୋର ପାଉତା, ତାର ମୃତ୍ୟୁ ନାଇଁ ହେତା। ଆଗୋ, ସ୍ୱୟଂ ଭଗବାନ ଯେ କି ସୃଷ୍ଟିକର୍ତ୍ତା, ତାକୁ କୌଣସି କଥା ଅଲୁକ ନାଇଁ ନ। ବୋଲେ ମଲା ଲୋକ ସୋର ପାସି କେଁ? ତମେ ଭଗବାନ ପରେ ଗୋ, ଆର୍ ତମେ ନାଇଁ ଜାନି? ନେଲେ, ବସ୍ତା ତି ନେଲେ କି ଗୁଡ଼ଗୁଡ଼ା ତେଲ ନେଲେ? ଯେନ୍ଟା ପଚରେଛେ କହ, ବାର ଆଡ଼େ ହଲେଇ ନି ମାରବ। ହଏ, ତୋର ବୁଆ କଥା, ଯେନ୍ଟା ପଚରେ ଚୁପଚାପ କହ, ଯେନ୍ଟା ପଚରା ହେଇଛେ କହ, ଜାନିଛ ତ କହ। ଇନକେ କାଣା ଖାଇ ହେଇଛ? ମାଫି ମାହାଲିଆ ଖାଇବାର ଦଉଥିଲେ ଇନ ଯେ। ହେ ଖାଇବାରଟା ବି ଉକଲାବର ନି କହେଲ ବେଲେ। ସଖା, ଯେତେବେଲେ ତୁମେ ମରିଗଲ, ତମକୁ କେନ୍ତା କରି ନେଇଥିଲେ? ବସ୍ତା ତେ ନେଇଥିଲେ କି ଘିତେ ନେଇଥିଲେ କି ଖଟେ ନେଇଥିଲେ? ଯଦି ଖଟେ ନେଲେ, କାଁ ଗଛକେ ଆନିକରି ଖଟଟା ତିଆର କରିଥିଲେ? କେତେ ଲୋକ ବୋହିଥିଲେ ବୋଲୁଛନ୍? ଆର୍ ତମର ପିଣ୍ଡକେ ନେଇକରି କେନ୍ ନଦୀରେ ପୁଡ଼େଇଥିଲେ ବୋଲୁଛନ୍? ବୋଲେ ସେ ମୋର ମଲା ବେଲର କଥା ମତେ ମାଇ ଘରେ ପଚରଉଛନ୍। ଏ ମୋର୍ ମଲା ପରେ ଗୋ ମାଇ, ଏଥନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ଏ ମୋର୍ ମଲା ପରେ ଗୋ ମାଇ, ଏଥନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର୍ ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ଏ ମୋର୍ ମଲା ପରେ ଗୋ ମାଇ। ଯେତେବେଲେ ସେ ସୁରେଶ ବନରେ ମୁଇଁ ମରିଗଲି ରେ ବାବୁ, ପଞ୍ଚୁ ପାଣ୍ଡବ ଖବର ଶୁନିକରି ପାଞ୍ଚି ଭାଇ ବସିକିରି କାନ୍ଦୁଛନ୍, ଆଜି ମୋର୍ ସଖା କୃଷ୍ଣ ମରିଗଲେ ବୋଲିକରି। ଆଗୋ ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ସୁରେଶ ବନରୁ ମତେ ବହି ନେଲେ, ମତେ ବହି ନେଲେ। ସେ ସୁରେଶ ବନରୁ ବୋହିକରି କେତେ କୋଶେ ତୁମର ପିଣ୍ଡକେ ଥୁଇଥିଲେ ବୋଲୁଛନ୍। ଆଗୋ ସୁରେଶ ବନରୁ ମତେ ବହି ନେଲେ, ମତେ ବହି ନେଲେ। ମାଇ ଗୋ, 4 କୋଶ ପଥ ଅଟଇ ତହିଁ, ଅଟଇ ତହିଁ, ଅଟଇ ତହିଁ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସେ ସୁରେଶ ବନକେ ଆସିକିରି ପଞ୍ଚୁ ପାଣ୍ଡବ ଗୁଟେ ଚନ୍ଦନ ଗଛଟେ କାଟିଲେ ଆର୍ ଗୁଟେ ଖଟଟେ ନିର୍ମାଣ କରିଥିଲେ। ଚନ୍ଦନ ବଏଲେ ନି ହେଇପାରେ। କେ ଚନ୍ଦନ ଯେ କହ? ତୋର ବୁଆ ଚନ୍ଦନ ଗାଡ଼ସୁଆ। ଧାନ ବଏଲେ ନି ହେଇପାରେ। ଧାନ ବି ଅନେକ ପ୍ରକାର, ସେନ୍ତା ଚନ୍ଦନ ବି ଅନେକ ପ୍ରକାର। କେ ଚନ୍ଦନ ଯେ କହ? ଚନ୍ଦନ ବଏଲେ ହେବା। ସଖା, ଚନ୍ଦନ ଗଛ ତ କେତେ ପ୍ରକାର ଚନ୍ଦନ ଗଛ ଅଛେ। କାଁ ଚନ୍ଦନ ଗଛକେ ଆନିକରି ସେ ଖଟଟା ତିଆର କରିଥିଲେ ପଞ୍ଚୁ ପାଣ୍ଡବ ବୋଲୁଛନ୍। ଅଗୁର ଚନ୍ଦନ ଗଛ ଆନିକରି ପଞ୍ଚୁ ପାଣ୍ଡବ ଖଟ ତିଆର କରିଥିଲେ। ଅଗୁର ଚନ୍ଦନ। ହେନ୍ତା କହବେ, ସମସ୍ତେ ବୁଝି ପାରବେ। ସେଇ ଖଟେ ମତେ ସୁରେଶ ବନରୁ ନେଲେ ସେତି ଲଦି କରି ପଞ୍ଚୁ ପାଣ୍ଡବ, 4 କୋଶ ରାସ୍ତାରେ ମୋର ପିଣ୍ଡକେ ଥୁଇଥିଲେ। କେନ୍ ନଦୀରେ ମୋର ପିଣ୍ଡକେ ପୁଡ଼େଇଥିଲେ ବୋଲୁଛନ୍। ଆଗୋ ମହୋଦଧି ତୀରରେ ପୁଣ ମୋର ପିଣ୍ଡକେ ରଖିଲେ ଧନ ଗୋ, ମୋର ପିଣ୍ଡକେ ରଖିଲେ ଧନ। ମହୋଦଧି ତୀରରେ ପୁଣ ମୋର ପିଣ୍ଡକେ ରଖିଲେ ଧନ ଗୋ, ମୋର ପିଣ୍ଡକେ ରଖିଲେ ଧନ। 7 ଦିନ 7 ରାତି ଦାହ କଲେ, ରାତି ଦାହ କଲେ। 7 ଦିନ 7 ରାତ ତକ୍ ମୋର ପିଣ୍ଡକେ ପୁଡ଼ାଲେ ରେ ବାବୁ। ମୋର ପିଣ୍ଡ ପୁଡ଼ବା କେ? ନି ପୁଡ଼ଲା। ପୁଡ଼ବା ମୋର ପିଣ୍ଡ? ତ କାହିଁ ଗଲା? ଆଗୋ 7 ଦିନ 7 ରାତି ଦାହ କଲେ, ରାତି ଦାହ କଲେ। ମୋର କ୍ଷୟ ପିଣ୍ଡଟି ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସଖା, ସେହି ମହୋଦଧି ନଦୀକେ ନେଲେ ଆର୍ ମୋର୍ ପିଣ୍ଡକେ ରଖଲେ ରେ ବାବୁ। ଅଗୁର ଚନ୍ଦନ କାଠରେ ମୋର୍ ପିଣ୍ଡକେ ପୁଡ଼େଇଥିଲେ। 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘିଟିନ୍ ଲାଗିଥିଲା। 7 ଦିନ 7 ରାତ ତକ୍ ପୁଡ଼ାଲେ, ମୋର୍ ପିଣ୍ଡ ନାଇଁ ପୁଡ଼ଲା। ଆଗୋ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ, ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ। ତାକେ ସମୁଦ୍ର ମଧ୍ୟରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସଖା, ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ, ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା, ମାସ ମାସ ଧରିକରି ପୁଡ଼ା ଲାଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ। ମୋର୍ ପିଣ୍ଡ ପୁଡ଼ବା କେଁ? ପୁଡ଼ଲା ବାବୁ, ଆଁଠୁରୁ ତଲକେ ପୁଡ଼ିଗଲା, କହନିରୁ ହାତଟା ପୁଡ଼ିଗଲା, ଯେତେ ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମ ରହିଗଲା। ସେନ ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ, 7 ଦିନ 7 ରାତ କାଣା, ମାସ ମାସ ଧରିକରି ପୁଡ଼ା ଲାଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ ରେ ବାବୁ। ଇ ପିଣ୍ଡକେ ମୋର୍ ନେଇଯା, ବାଙ୍କି ମହାନଦୀରେ ଉହୁଲେଇ ଦେ ବୋଲି କହିଥିଲେ। ଆଗୋ ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ସେଠାରେ ମୋର୍ ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ ଗୋ, ମୋର୍ ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର୍ ମଲା ପରେ ଗୋ ମାଇ। ଶୂନ୍ୟରୁ ଆକାଶବାଣୀ ହେଲା ବିଶ୍ୱବସୁ ଶବରକେ, ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମ ଉହୁଲି ଯାଉଛେ। ତୁଇ ବାଙ୍କି ମହାନଦୀକେ ଯା, ମୋର୍ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କର ବୋଲି କହିଲା। ସେନୁ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ମୋର୍ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କରେ। ଶବର ବୁଢ଼ାର ଗୁଟେ ଝିଟେ ଥିଲା, ତାର ନାଁ ଲଲିତା। ଲଲିତା ସକାଲୁ ଫୁଲ ତୁଲି ଦେଲେ ମତେ ବିଶ୍ୱବସୁ ଶବର ମତେ ସକାଲ ପାଇଲେ ପୂଜା କରୁଥିଲା। ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ମୋର୍ ଦାରୁ ବ୍ରହ୍ମକେ ନେଇଗଲେ। କେନିକେ ନେଇଗଲେ? ନେଇଗଲେ କେନିକେ? କେନକେ ନେଇଗଲେ? ହଁ। ବର୍ତ୍ତମାନ ମୋର୍ ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ, ଅଛି। ଯେ କେନ ଅଛେ ଯେ କହ। ଦେଖିଯିବ? ହଏ। ହଏ। ମୁଇଁ ଇ କଲିଯୁଗେ ପୁରୀରେ ଅଛେଁ, ଶ୍ରୀ ଜଗନ୍ନାଥ ନାମରେ ପୂଜା ପାଉଛେଁ, ଠୁଟା ଜଗନ୍ନାଥ ହେଇକରି ବସି ଯାଇଛେଁ, ମୋର୍ ହାତ ନାଇଁ କି ଗୋଡ଼ ନାଇଁ। ଯେତେ ପାପ କରିଥିଲ ହେଟା ହେତିଲାଗି ତ କଲିଯୁଗେ ଛୁଟା ହେଲ। କଲିଯୁଗର ଭକ୍ତମାନେ ମତେ ପୂଜା କରୁଛନ୍, ମୁଇଁ ଦୁଃଖ ଖଣ୍ଡନ କରୁଛେଁ। ହଁ, ହଁ। କେନ୍ ପୁରାଣନେ ଅଛେ ବୋଲୁଥିଲେ? ଆଗୋ ସପ୍ତମ ଖଣ୍ଡ ହରିବଂଶ ପଢ଼ ଥରେ ମୋର ନାରୀ ଗୋ, ପଢ଼ ଥରେ ମୋର ନାରୀ। ସପ୍ତମ ଖଣ୍ଡ ହରିବଂଶ ପଢ଼ ଥରେ ମୋର ନାରୀ ଗୋ, ପଢ଼ ଥରେ ମୋର ନାରୀ। ଇଟା ଅଏଠୁ ରସିଆ ଭାବିଲେ ଖଇ, ଭାବିଲେ ଖଇ, ଭାବିଲେ ଖଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ଯଦି ଅବିଶ୍ୱାସ ଲାଗୁଛେ, ସପ୍ତମ ଖଣ୍ଡ ହରିବଂଶକେ ଦେଖବ, କୃଷ୍ଣଙ୍କର ମୃତ୍ୟୁ ସମୟର କଥା ସବୁ ଅଛି। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। ଓ। ମା, ଇହାଦେ ହେଲା। ନନୀ। ଓ। ମା, ହେଲା ବୋଲୁଛନ୍। ହଁ। ନନୀ ଲୋ। ଓ। ମା, କିଛି ନାଇଁ ହେବାର୍ ତାଲ୍। ନାଇଁ ହେବାର୍ ତାଲ୍। ତାପନେ ମରିଗଲେ। ତାକର ଯଦୁବଂଶ ଯାହା ଥିଲେ ସମସ୍ତେ ନିପାତ ହେଇକରି ମରିଗଲେ। ହେଲା। ତାକର ଗୌର କଲାର କେହେ ନାଇଁ ନ। ହଁ। ସମସ୍ତେ ମରିଗଲେ। ହଁ। ହେଲେ କେନ୍ ଗୌରଟା ବଞ୍ଚିଥିଲା ଯେ ତାକର ଗୌର କୁଲଟା ଫେର୍ ଜାତ ହେଇଥିଲା? ଟିକେ ପଚରି ଦେଖମା। ହେଲା। ନନୀ ଲୋ। ଓ। ସାରା ଯଦୁବଂଶ ଦେଲ ମାରି, ସାରା ଯଦୁବଂଶ ଦେଲ ମାରି ହୋ ଗୋପ। ବଇଁଶୀଧାରୀ ହୋ। ଯଦୁବଂଶ ଦେଲ ମାରି। ସାରା ଯଦୁବଂଶ ଦେଲ ମାରି ହୋ ଗୋପ। ବୟସୀ ଧାରୀ ହୋ ଗୋପ, ବୟସୀ ଧାରୀ। ତୁମେ ତ କୂଟ କପଟିଆ ହରି, ତୁମେ ତ କୂଟ କପଟିଆ ହରି ହୋ ଗୋପ। ବୟସୀ ଧାରୀ ହୋ ଗୋପ, ବୟସୀ ଧାରୀ। ନାଲୋ ନନୀ। ଓ। କେତେ କେନ୍ତା ଲୋକ୍ ନାଇଁ ହେଇଥିବେ ଏମାନେ। ବଏଲ। ମା, ଯଦୁବଂଶ ସବୁ ନିପାତ କରି ମାରିଦେଲେ। ହଁ। କେତେ ନିର୍ଦ୍ଦୟା ଲୋକ୍ ନାଇଁ ହେଇଥିବେ ଏମାନେ। ବଏଲ। ନନୀ ଲୋ। ଓ। ହେ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଜଲେ ବୁଡ଼ାଲ ଦ୍ୱାରିକା ପୁରୀ, ଜଲେ ବୁଡ଼ାଲ ଦ୍ୱାରିକା ପୁରୀ ହୋ ଗୋପ। ବୟସୀ ଧାରୀ ହୋ ଗୋପ, ବୟସୀ ଧାରୀ। ନା ଲୋ ନନୀ। ଓ। କେତେ କେନ୍ତା ଲୋକ୍ ଯେ ନିଜର ପୁଅ ନାତି ଯାହା କିଛି ଥିଲେ ସମସ୍ତଙ୍କୁ ନିପାତ କରି ମାରିଦେଲେ। ହଁ। ନନୀ। ଓ। ଜଲରେ ଆନିକରି ଦ୍ୱାରିକାପୁରୀକେ ବି ଭସେଇ ଦେଲେ। ହଏ ଲୋ। କେତେ ନିର୍ଦ୍ଦୟା ଲୋକ୍ ନାଇଁ ହେଇଥିବେ ଏମାନେ। ନନୀ। ଓ। ଇତାକର ଦୟା ମାୟା କାହାକେ ନାଇଁ ନ। ହଁ, ହଁ। ତ ଆମର୍ ଘରକେ ନିଶାରାତି ଆସିଛନ୍। ହଏ ଲୋ। ଆମକୁ ଛାଡ଼ବେ? ନନୀ ଲୋ। ଓ। ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ପୂର୍ବ ଅଏଁଠୁ ଲେଖେ ବିଚାରି, ପୂର୍ବ ଅଏଁଠୁ ଲେଖେ ବିଚାରି ହୋ ଗୋପ। ବୟସୀ ଧାରୀ ହୋ ଗୋପ, ବୟସୀ ଧାରୀ। ନା ଲୋ ନନୀ। ଓ। ସମସ୍ତଙ୍କୁ ତ ନିପାତ କରି ମାରିଦେଲେ। ହଏ ଲୋ। ହେଲେ କେନ୍ ଗଉଡ଼ଟା ବଞ୍ଚିଛେ ଯେ? ହଁ। ତାର୍ ନାଁକେ ଟିକେ କହିଦେବେ। ହଁ। କିଏ ବାଞ୍ଚିଲା ଯେ ତାକର ଗଉଡ଼ କୁଲ ଫେର୍ ଆଗକେ ବଢ଼ିଗଲା। ହଏ ଲୋ। ଆଉ ଏଟା କେନ୍ ପୁରାଣରେ ଅଛେ? ହଁ। ଟିକେ ପଚରି ଆସ ତ। ବାବୁ ଗୋ। କାଁ ହେଲା ଗୋ? ମା, ତୁମର ତ ଯଦୁବଂଶ ସବ୍ ମରିଗଲେ ଗୋ। ଲାଷ୍ଟକେ ତମେ ବି ମରିଗଲ। ମା, ଆର୍ ଫେର୍ କିଏ ବଞ୍ଚିଥିଲା ଯେ ତୁମର ଗଉଡ଼ କୁଲ ଫେର୍ ଆଗକେ ବଢ଼ଲା? ଆର୍ କିଏ? ମୁଇଁ ତ ସବ୍ ପୁରି ମାରିଦେଲି ମୋର ଯଦୁବଂଶ। ଇଟା କହେବ। ଆର୍ କିଏ ବଞ୍ଚିଥିଲା, ତାର୍ ନାଁ ବି କହେବ। ଆର୍ ଇଟା କେନ୍ ପୁରାଣ ଥି ଅଛେ ଯେ ବି କହେବ। ଆର୍ କିଏ ବାଞ୍ଚବା, ମରିଗଲେ ତ ସର୍ବନାଶ। ହଏ, ସର୍ବନାଶ, ଗାଁଡ଼ସୁଆ କହେବ, ଇହାଦେ ଗଉଡ଼ ଲୋକ୍ ହେନ୍ତା ଗୁଟେ ନି ଥିତେ ଗୋ। ଗଉଡ଼ ଲୋକ୍ ଗୁଟେ ନି ଥିତେ, କେନ୍ତା ସବୁ ଆଡ଼େ ଅଛନ୍? ଅଲଗା ଗଉଡ଼ ଅଛନ୍, ସେଟା ଅଲଗା ଗଉଡ଼ ନା ରେ ବା। ଯେନ୍ଟା ପଚରା ହେଇଛେ କହ, ଭେବା ମୁହାଁ। ସଖା, ତମର ଯଦୁବଂଶକେ ମାରିଦେଲ। ଲାଷ୍ଟକେ ତୁମେ ଘଲେ ମାରିଗଲ। ବୋଲେ ତମର ଗଉଡ଼ କୁଲ ତ ସବୁ ସାଫ ହେଇକରି ମରିଗଲ। ଫେର୍ କେନ୍ତା କରି ଉତ୍ପନ୍ନ ହେଲା। କିଏ ଜିଇଁଥିଲେ ତୁମର ଗୌର କଏଲ ଫେର ଉତ୍ପନ୍ନ ହେଲା ବୋଲୁଛନ୍? କିଏ ବଚିକି ରହିଥିଲା ବୋଲୁଛନ୍? ତାର ନାଁ କହେବ। ହେଁ? ତାର ନାଁ କହିଦେମା କିଏ ଥିଲା ଯେ। ଆଗୋ ବାଣାସୁର ଝିଅ ସେ ଉଷାରାଣୀ, ଅନିରୁଦ୍ଧ ମନୋହରୀ। ବାଣାସୁର ଝିଅ ସେ ଉଷାରାଣୀ, ଅନିରୁଦ୍ଧ ମନୋହରୀ। ସେତିକି ସମୟେ ଗର୍ଭବାସ ଥିଲା। ଆଗୋ ସେତିକି ସମୟେ ଗର୍ଭବାସ ଥିଲା। ରହିଲା ବଂଶ ମୋହରି ଚାନ୍ଦ ଗୁରି, ରହିଲା ବଂଶ ମୋହରି, ରହିଲା ବଂଶ ମୋହରି ଚାନ୍ଦ ଗୁରି, ରହିଲା ବଂଶ ମୋହରି। ଯେତେବେଲେ ମୋର ଯଦୁବଂଶକେ ମୁଇଁ ବିନାଶ କରି ମାରିଦେନି, ଲାଷ୍ଟକେ ମୁଇଁ ଗରେ ମରିଗଲି। ହଁ, ଉଷାବତୀ ଗଲେ ଅନିରୁଦ୍ଧକେ ହାରି ଦେଇଥିଲା। ଯେତେବେଲେ ମରିଗନୁ ରେ ବାବୁ, ସେ ଯଦୁବଂଶ ମଲା ବେଲକେ ଉଷାବତୀ ସେ ଟାଇମରେ ଗର୍ଭବାସରେ ଥିଲେ। ଆଗୋ ଉଷାବତୀ ଗର୍ଭୁ ଯେଉଁ ପୁତ୍ର ଜନ୍ମ, ବଜ୍ରନାଭ ନାମ ତାର। ଉଷାବତୀ ଗର୍ଭୁ ଯେଉଁ ପୁତ୍ର ଜନ୍ମ, ବଜ୍ରନାଭ ନାମ ତାର। ଦ୍ୱାରିକା ରାଜ୍ୟରେ ରାଜନ କରିଲେ। ଆଗୋ ଦ୍ୱାରିକା ରାଜ୍ୟରେ ରାଜନ କରିଲେ। ଅଭିଷେକ କରିଲେ ଅର୍ଜୁନ ରାଧା ମାଇ। ଦେଖ ହରିବଂଶ ଠାର, ଦେଖ ହରିବଂଶ ଠାର ରାଧା ମାଇ, ଏଠୁ ଜଡ଼ଇ କର। ଯେତେବେଲେ ଆମେ ଗୌରକୁଲ ସାଫ ହେଇକିରି ଆମେ ମରିଯାଇଛୁଁ, ସେ ଟାଇମରେ ଉଷାବତୀ ଗର୍ଭବାସରେ ଥିଲେ। ଯେତେବେଲେ ଉଷାବତୀ ଗର୍ଭ ଯେଉଁ ଛୁଆଟା ଜନ୍ମ ହେଲା, ତାର ନାଁ ବଜ୍ରନାଭ। ସେଇ ବଜ୍ରନାଭକେ ପିଲା ଆମର ଗୌରକୁଲ କିଏ ନେ ଥାଇ, ସେଇ ବଜ୍ରନାଭକେ ଦ୍ୱାରିକାର ରାଜା ବନେଇଥିଲେ ଅର୍ଜୁନ। ସେଇ ଅର୍ଜୁନ ବନେଇଥିଲେ ଦ୍ୱାରିକାର ରାଜା। ଯେତେବେଲେ ବଜ୍ରନାଭ ହେଲା, ଫେର ଆମର ଗୌରକୁଲ ଫେର ଜାତ ହେଇଗଲା। ଏଇଟା ହରିବଂଶରେ ପ୍ରମାଣ ଅଛି। ତାରୁ ଆମର ଯାହିଁ ଦେଖିଲେ ଆମର ଗୌର କେତେ ଅଛନ୍ ଦେଖୁଛ ତ, ଯାହିଁ ଦେଖିଲେ ଆମର ଗୌରକୁଲ। ହେଲା ନା ଟିକେ ପଚରା। ନା ଲୋ ବହୁ। ମା, ଇହାଦେ ହେଲା। ନା ଲୋ ନନୀ। ଓ। ମା, ମୁନି ବେଲୁ ଆସଲନ। ହଁ। ସକାଲ ବି ପାଇ ଆସଲାନ।